ସମସ୍ତଙ୍କୁ ଅନୁରୋଧ ହେ, ଯିଏ ପହେଲା କଲ୍ କରବେ, ମେସେଜ କରବେ, ସେ ହିଁ ପାଇପାରବେ। ଦେଖୁନ୍, ଆଞ୍ଚଲରେ ବି ସପ୍ଟା ରହୁଛେ, ୱିଥ୍ ବ୍ଲାଉଜ ପିସ୍‌ରେ ୱାର୍କ ବି ରହୁଛେ। ଆପଣମାନଙ୍କୁ ଯଦି ବିହାଘରିଆ ସମ୍ବଲପୁରୀ ଶାଢ଼ୀ ଘିନବାର ଅଛେ, ତ ବର୍ତ୍ତମାନ ମୁଇଁ ଯାହାର ଘରେ ଅଛେ, ତାଙ୍କର ଡିଟେଲ୍ସ ତ ମୁଇଁ ଆପଣମାନଙ୍କୁ ଡିସପ୍ଲେ ଆଉ ଡେସ୍କ୍ରିପସନରେ ଦେଇଦେମି, ଆପଣମାନେ ଡାଇରେକ୍ଟ କଣ୍ଟାକ୍ଟ କରବେ। ଆଉ ଇନୁ ଆପଣଙ୍କୁ ଶସ୍ତା ମହଙ୍ଗା ଯାହା ବି ଦରକାର, ପୁରା କ୍ୱାଲିଟିରେ ଚିପ୍ ରେଟ୍‌ରେ ମିଲବା। ଆପଣମାନେ ଜରୁର ଇନେ ଭିଜିଟ୍ କରବେ। ତ ସମସ୍ତଙ୍କୁ ମୋର ଜୁହାର, ନମସ୍କାର, ପ୍ରଣାମ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲେ ଥିବେ। ଆଜି ଆମେ ଏଇ ଭିଡିଓରେ ଦେଖମା ସରସ୍ୱତୀ ନାନୀଙ୍କର ସମ୍ବଲପୁରୀ ଶାଢ଼ୀ କଲେକ୍ସନ୍। ହେଲେ ଆପଣମାନେ ଅଧିକା ଅପଡେଟ୍ ପାଇବାକେ ଚାହୁଁଛନ୍ ତ ମୋର ଇନଷ୍ଟା ଆଇଡିକେ ଫଲୋ କରିନେବେ ଆଉ ଫେସବୁକ୍ ପେଜ୍ ଆକାଉଣ୍ଟକେ ବି ଫଲୋ କରିନେବେ, ମୁଇଁ ତାର ଦେଇ ଦେଇଛେ। ତ ଆସୁନ୍ ଭେଟଘାଟ ହେମା ଆଉ କଲେକ୍ସନ୍ ମାନେ ଦେଖମା। ଦେଖୁନ୍ କଲେକ୍ସନ୍ ମାନେ ମୁଇଁ ଆପଣଙ୍କୁ ଟିକେ ଟିକେ ଝଲକ ଦେଖେଇ ଦଉଛେ, ଆପଣମାନେ ଝଲକ ମାନେ ଦେଖିକିରି ଜାନି ପାରୁଥିବେ। ଷ୍ଟକ୍ ତ ଦେଖଲା ବେଲକେ ଶସ୍ତା ମହଙ୍ଗା ସବୁ କିଛି ଅଛେ। ଆସୁନ୍ ନାନୀକୁ ପଚରାମା ଆଜି ଆମକୁ କେନ୍ତା କଲେକ୍ସନ୍ ଦେବେ। ନାନୀ ଜୁହାର, ଭଲ୍ ଅଛନ୍ ନାନୀ? ହଁ। ତ ଆଜି ଆମକୁ ଇ ଭିଡିଓରେ କେନ୍ତା କଲେକ୍ସନ୍ ମିଲବା? ଆଜି ବିହାଘରିଆ ଲାଗି କଟନ ଶାଢ଼ୀ ବି ଆଇଛେ ଆଉ ପୁରା ଛୋଟ ନୁ ନେଇକିନା ବଡ଼ ଶାଢ଼ୀ ତକ। ସବୁ ଦେଖମା ଇ ଗୁଟେ ଭିଡିଓରେ। ହଁ। ଇଟା ନାନୀ ପହଲା କାଣା ଦେଖଉଛନ୍? ଇଟା କଟନ ଶାଢ଼ୀ 300 ବାଲା। ଆଚ୍ଛା, ପିଓର ସୂତା କି ଜଡ଼ି ଜୁଡ଼ା ଅଛେ ଏଥି? ନାଇଁ, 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 ଇଟା ପିଓର ସୂତା। ପିଓର ସୂତା ନାଇଁ? ପିଓର ସୂତା। ଦେଖୁନ୍, ମାତ୍ର 300 ଟଙ୍କାରେ ଭେରାଇଟି ମାନେ ଦେଖୁନ୍, ମାତ୍ର 300 ଟଙ୍କା। ମାଣବସା ଗୁରୁବାର ଲାଗି। ମାଣବସା ଗୁରୁବାର ପୂଜା ଲାଗି। ହଁ। ଦେଖୁନ୍, ଆପଣମାନେ ଡେଲି ୟୁଜ୍ ବି କରିପାରବେ, କାହାକୁ ଗିଫ୍ଟ ବି ଦେଇପାରବେ, ଆଉ ଲକ୍ଷ୍ମୀ ପୂଜା ଲାଗି ଇଟା ଧୋବ ଶାଢ଼ୀ ନାଇଁ କେଁ? ହଁ। ମାତ୍ର 300 ଟଙ୍କା। ହଁ, ସପ୍ଟା। ଦେଖୁନ୍, ସମ୍ବଲପୁରୀ ଡିଜାଇନରେ ଶାଢ଼ୀ। ପୁରା ଦେଖୁନ୍, ପୁରା ହାତ ବୁନେଇ କଲେକ୍ସନ୍ ଲେଖା ଲାଗୁଛେ। ଦେଖୁନ୍, ମାତ୍ର 300 ଟଙ୍କା ନାଇଁ? ଦେଖୁନ୍, ବିହାଘରିଆ କଲେକ୍ସନ୍। 700 ବାଲା। ଇଟା 700 ବାଲା। ଦେଖା ହେସି। ହେଇ 700 ବାଲା। 700 ବାଲା ନା? ହଁ। ଆଚ୍ଛା, ଇଟା ବି? 1000 ବାଲା। ଇଟା 1000 ବାଲା। ହଁ। ଆଚ୍ଛା, ସବୁଠାନୁ ଲୋଏଷ୍ଟ ପ୍ରାଇସ୍ କଲେକ୍ସନ୍ ଇଟା ନାଇଁ କେଁ? ହଁ, ହଁ। ଚલો, ଆମେ ନେକ୍ସଟ କଲେକ୍ସନ୍ ଦେଖମା। ଦେଖୁନ୍, ଇଟା ମାଛ ଧଡ଼ିରେ ଆସୁଛେ। ଆଚ୍ଛା, ଇଥି ବ୍ଲାଉଜ ପିସ୍ ରହେବା? ଇଟା ବ୍ଲାଉଜ ପିସ୍ ଆସବା। ଇଟା ବ୍ଲାଉଜ ପିସ୍ ଆଏବା ନାଇଁ କେଁ? ହଁ। ଦେଖୁନ୍ କଲେକ୍ସନ୍, ବ୍ଲାଉଜ ପିସ୍ ସହିତ ଇ କଲେକ୍ସନ୍ ଆପଣମାନଙ୍କୁ ମିଲବା। ଇତାର କଲର ମାନେ ଆଉ କିଛି ଆସବା? ଅଛି, ଅଛି। ତ ଇତାର କଲର ମାନେ ବାକିଟା ଦେଖିଦେମା, ବ୍ଲାଉଜ ପିସ୍ ଅଛେ କି ନାଇଁ ସେଟା ବି ଦେଖମା। ବ୍ଲାଉଜ ପିସ୍ ଅଛେ, କଲର ମାନେ ଦେଖିଦେବେ। ଏଟା ମେରୁନ୍ କଲର। Maroon colour. ଏଟା ଡିପ୍ କଫି। ଡିପ୍ କଫି କଲର, ଏଟା ଗ୍ରୀନ୍ କଲର, ଏଟା ସେ ରଷ୍ଟେଡ୍ କଲର। Rusted colour. ତ ଇ ସବୁ ଆମକୁ ଭେରାଇଟି ମିଲବା। ରେଟ୍ ଆମର ଲାଗି ରହେବା ଇଟା? ଏଟା 1400 ରହେବା। ଠିକ୍, 1400 ଟଙ୍କା। ନେକ୍ସଟ କଲେକ୍ସନ୍ ଦେଖୁନ୍, ପେପର ଧଡ଼ି ସମ୍ବଲପୁରୀ ଶାଢ଼ୀ, ଆଉ କାମ ଦେଖୁନ୍ କେନ୍ତା ହେଇଛେ, ପୁରା ଫାଇନ୍ କଲେକ୍ସନ୍ ହେ। ୟଙ୍ଗ ଏଜ୍, ଓଲ୍ଡ ଏଜ୍ ସମସ୍ତଙ୍କୁ ସୁଟ୍ କରବା। ପିନ୍ଧଲେ ବି ଚଲବା। ବଢ଼ିଆ ଖରା ଦିନ ଲାଗି, ଡେଲି ୟୁଜ୍ ଲାଗି ବି ବଢ଼ିଆ ରହେବା। ପିନ୍ଧଲେ ବି ବଢ଼ିଆ ଲାଗବା। ପୁରା ମଲ୍ଟି କଲେକ୍ସନ୍ ଦେଖୁନ୍, ସବୁ ଜାଗାରେ ବ୍ୟବହାର କରି ପାରବେ। ତ ଆମର ଲାଗି ଇତାର ଆଉ କିଛି ଭେରାଇଟି ମିଲି ପାରବା? ହଁ, ମିଲବା। ଏ ଦେଖୁନ୍ ଭେରାଇଟି, ୱାଓ! ଦେଖୁନ୍, ଆପଣମାନେ ହଳଦୀ ଲାଗି ବି ବ୍ୟବହାର କରି ପାରବେ। ବିହା ସିଜନ ଲାଗି। ବିହା ସିଜନ ଲାଗି ନାଇଁ କେଁ? ହଁ। ଦେଖୁନ୍ କଲେକ୍ସନ୍, ଇ ସବୁ ଆପଣମାନେ ପାଇପାରବେ, ସବୁ ଗୁଟେ ରେଞ୍ଜରେ ଆଏବା। ଦାମ ଆପଣଙ୍କୁ କ୍ଲିୟର କରିଦେମି କେତେ ଟଙ୍କା ପଡ଼ବା ଯେ। ଏଟା 1800 ପଡ଼ବା। 1800 ଟଙ୍କା। ଆଚ୍ଛା, ଇଟା 1800 ରହେବା। ଏଟା ସେ ମାଣବସା ଗୁରୁବାର ଲାଗି ଦେଖୁନ୍। ଧଡ଼ି ବାଲା। ଧଡ଼ି ବାଲା। ଆଚ୍ଛା, ଇଟା ଟିକେ ଅଧିକା ପଡ଼ବା ବୋଧେ? ନାଇଁ, ନାଇଁ, ସେଇ 1800। ହେଇ 1800। ଆଉ କିଛି ଭେରାଇଟି ଆସିଯିବା? ଏଟା ଗୁଟେ ନୂଆ ଅଛି, ଦେଖୁନ୍। ଆଚ୍ଛା, ଆଚ୍ଛା। ଦେଖୁନ୍। ଇଟା କାଏଁ ଶାଢ଼ୀ ବୋଲସନ୍ କି ଇଟା ନାନୀ? ଗଙ୍ଗା ଯମୁନା। ଗଙ୍ଗା ଯମୁନା ନାଇଁ? ମହା ଜୋରସୋର ଚାଲୁଛେ ଇହାଦେ ଗଙ୍ଗା ଯମୁନା ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଇତାର ଆଉ କିଛି ଭେରାଇଟି ମିଲବା? ନାଇଁ, ଏ ଗୁଟେ ପିସ୍। ଗୁଟେ ପିସ୍ ଅଛେ ନାଇଁ? ଆର୍ ଇତାର କେତେ ରେଟ୍ ରହୁଛେ? ଏଟା ମାତ୍ର 2000 ପଡ଼ବା। 2000। ଦେଖୁନ୍, 2000 ରହେବା। ନେକ୍ସଟ କଲେକ୍ସନ୍ ଦେଖୁନ୍, ଇଥି ଧଡ଼ି ବାନ୍ଧ ପଡ଼ିଛେ, କମ୍ପ୍ୟୁଟର ଡିଜାଇନରେ ପେପର ଡିଜାଇନ। ଦେଖୁନ୍, ପୁରା ଶାଢ଼ୀର କାମ। ଶାଢ଼ୀ ପିନ୍ଧଲେ ବହୁତ ବଢ଼ିଆ ଲାଗ୍ସି। ସମସ୍ତଙ୍କୁ ମାନବା। ଆଚ୍ଛା, ତ ଇଟା ଖାଲି ଗୁଟେ ସାମ୍ପଲ୍ ହେ କି ଆଉ କିଛି ବାହାରିବା? ଇତାର ଆଉ କଲର ଅଛି। ଅଛେ? ଠିକ୍, ଆମକୁ ଦେଖେଇ ଦଉନ୍ ଟିକେ, ଆମକୁ ଆଇଡିଆ ହେଇଯିବା ଇନେ କେନ୍ତା କେନ୍ତା ଭେରାଇଟି ମାନେ ଅଛେ। ଏ ଦେଖୁନ୍, ଦେଖୁନ୍, କଲର ମାନେ ନାଇଁ କେଁ? ଇ ସବୁ କଲର ଭେରାଇଟି ମାନେ ସବୁ ଆରାମସେ ଦେଖୁନ୍, ଫିଲ୍ମ ଷ୍ଟାଇଲରେ ମୁଇଁ ଆପଣମାନଙ୍କୁ ପୁରା ସ୍ଲୋ ମୋସନରେ ଦେଖଉଛେଁ, ଆପଣମାନେ ଭଲ ଭାବେ ଦେଖିପାରବେ, ଫଟୋ ନେଇପାରବେ। ତ ଆଉ କିଛି ବାହାରିବା? ନା, ଏଇଟା ଆସବା 1900। ଆଚ୍ଛା, ଫାଇନାଲ ପ୍ରାଇସ୍ 1900, 1900 ରହେବା। ତାର ବାଦେ ଦେଖୁନ୍, ଇଟା ଆଉ ଟିକେ ଅଧିକା କାମ ହେଇଛେ, ହାଫ୍ ହାଫ୍ ହିସାବେ କାମ ରହୁଛେ, ଆଉ ଧଡ଼ି ସାଙ୍ଗେ ଆସୁଛେ। ଦେଖୁନ୍, ୱାଓ, ପୁରା ଅଫିସିଆଲ ପ୍ୟାଟର୍ନ କଲେକ୍ସନ୍। ବି ଗୁରୁବାରରେ ପିନ୍ଧଲେ ଚଲବା। ଚଲବା ନାଇଁ କେଁ? ଆଚ୍ଛା, ଦେଖମା, ଇ ଟାଇପ୍‌ର ଆଉ କିଛି ମିଲିଯିବା? ହଁ, ଏଇଟା ବି ମିଲବା। ତ ଦେଖିଦେମା, ଇ ଟାଇପ୍‌ରେ ଆଉ କାଣା ଆସିଯିବା, ଗୁଟେ ଗୁଟେ କରି ଦେଖିଦେମା। ଦେଖୁନ୍, କଲର ଭେରାଇଟି। ମେରୁନ୍ ଆସବା। ବଢ଼ିଆ। ଏ ଦେଖୁନ୍, ରଷ୍ଟ କଲରରେ ଆସୁଛେ। ଆର୍ ଦେଖୁନ୍, ଆର୍ ଗୁଟେ, ବାପରେ, ଇଥର ବଢ଼ିଆ ବଢ଼ିଆ କଲେକ୍ସନ୍ ଆଣିଛନ୍ ତ। ଇ ସବୁ ଶାଢ଼ୀ ଇହାଦେ ଚଲୁଛେ ବିହାଘର ଲାଗି। ଆଚ୍ଛା, ଆଚ୍ଛା। ଏ ଦେଖୁନ୍, ବଢ଼ିଆ। ତ ଇଟା ଆମର ଲାଗି ରହେବା? ଏଟା 2000 ପଡ଼ବା। 2000 ନାଇଁ? ହଁ। ଇ ସବୁ ଆମର ଲାଗି 2000 ଟଙ୍କା ରହେବା। ଇହାଦେ ଆମେ ଆଉ କିଛି କଲେକ୍ସନ୍ ଦେଖମା। ଇ ଶାଢ଼ୀ ତ ବହୁତ ରକମର ରକମର ଆଏସି। ମାନେ କଲର ଆଏସି। କଲର ମାନେ ଆଏସି, କ୍ୱାଲିଟି ବି ବହୁତ ଭିନ୍ ଭିନ୍ ଆଏସି, ଦାମ ଜାନବାଟା ମହା ମୁସ୍କିଲ ହେ। କେତେ ରେଟ୍ ରଖୁଛନ୍? ଆଚ୍ଛା, ଇଟା 1800 ବାଲା ହେ। 2000 ବାଲା ବି ଆଏସି, 2200 ବାଲା, 2400 ବାଲା ବି ଆଏସି। ହେଟା ଅଲଗା ଥିସି ନି କେଁ? ଦେଖୁନ୍। ଇଟା ବି 1800, ଗୁଟେ ନୂଆ ଡିଜାଇନରେ 1800 ଟଙ୍କାର ଶାଢ଼ୀ ଦେଖୁନ୍। ବଢ଼ିଆ, ମସ୍ତ କାମ ହେଇଛେ। ତାର ବାଦେ ଇଟା ବି 1800 ରହେବା ବୋଧେ। ଦେଖୁନ୍, ମୟୂରୀ ପ୍ୟାଟର୍ନରେ କଲେକ୍ସନ୍। ଇହାଦେ ବିହା ଲଗନ ଲାଗି ଇ ସବୁ ହାଇ ଡିମାଣ୍ଡ ରହେବା। ଦେଖୁନ୍, ଆପଣଙ୍କୁ ଯାହା ଦରକାର ଇ ଭିତରୁ ସାଙ୍ଗେ ସାଙ୍ଗେ ବୁକ୍ କରି ନେବେ, ଘରୁ ଆସିକି ବି ନେଇ ପାରବେ, ଅନଲାଇନ୍ ଥି ବି ମଗେଇ ପାରବେ। ଦେଖୁନ୍, ବଢ଼ିଆ। ତାର ବାଦେ ଦେଖୁନ୍, ଆଉ ଗୁଟେ ବଢ଼ିଆ କଲେକ୍ସନଟେ ଦେଖଉଛନ୍। କାମ ଦେଖୁନ୍ କେନ୍ତା ହେଇଛେ। କାମ ଦେଖୁନ୍ ଆପଣମାନେ, ମୁଇଁ ଆପଣଙ୍କୁ ପୁରା ଭଲସେ ଦେଖଉଛେଁ। ବଢ଼ିଆ ଦେଖୁନ୍, ସବୁ କଲେକ୍ସନ ଭଲସେ ଦେଖୁନ୍। କେତେ ବୋଇଲେ? 2600 ଟଙ୍କା। ଠିକ୍। ତାର ବାଦେ ନେକ୍ସଟ କଲେକ୍ସନ ଦେଖୁନ୍। ଆରେ ୱାହ, ଏଥି ସପ୍ଟା ପଡ଼ିଛେ, ବକ୍ସ ପ୍ୟାଟର୍ନ ପଡ଼ିଛେ, ଶୁଭ ପ୍ୟାଟର୍ନ ଆଞ୍ଚଲର ବାନ୍ଧରେ ପଡ଼ିଛେ। ଆଉ ଶାଢ଼ୀ ଦେଖବାକେ ବହୁତ ବହୁତ ମାନେ ଖାସ୍ ହେଇଛେ। ଦେଖୁନ୍। ଏଟା ମାତ୍ର 2500। 2500 ଟଙ୍କା। ଯୁଡ଼ା ଯୁଡ଼ା ବି ରହେବା ନାଇଁ କେଁ? ଦେଖୁନ୍, ସବୁ କଲେକ୍ସନ ଯୁଡ଼ି ଯୁଡ଼ି ଅଛେ। ଆପଣଙ୍କୁ ଗୁଟେ ଗୁଟେ ପିସ୍ ଦେଖା ହଉଛେ। ଦେଖୁନ୍, ଇ ଶାଢ଼ୀ ପୁରା ମହଙ୍ଗା ଶାଢ଼ୀର ଡିଜାଇନ ହେଇଛେ। ଆପଣଙ୍କୁ ସାନ ଶାଢ଼ୀ ଇଟା ଦେଖଉଛନ୍। ଦେଖୁନ୍, ରାମା ଗ୍ରୀନରେ ଖଇରିଆ ଧଡ଼ି ସମ୍ବଲପୁରୀ ଶାଢ଼ୀ, ଆଉ ଇ ଶାଢ଼ୀର କାମ ଦେଖୁନ୍। କେତେ ବଢ଼ିଆ ଦେଇଛେ। ପୁରା ସାଇନିଂ ଆଞ୍ଚଲ ଏ। ଆର୍ ବଡିଟା ବି ଦେଖିଦେମା। ତ ଇ ସବୁ କଲେକ୍ସନ ଆପଣମାନଙ୍କୁ ମିଲି ପାରବା। 2500 ପଡ଼ବା। 2500। ଦେଖୁନ୍, ଇ ସବୁ କଲେକ୍ସନ ଆପଣମାନଙ୍କୁ ଖାଲି ସରସ୍ୱତୀ ନାନୀକର ଘରୁ ହିଁ ମିଲି ପାରବା। ସବୁ ନୂଆ ଏ ଆଉ ୟୁନିକ୍, ସିଙ୍ଗଲ ସିଙ୍ଗଲ ପିସ୍ ଅଛେ। ଦେଖୁନ୍, ଇଟା କେତେ ବୋଇଲେ? ଏଟା ମାତ୍ର 2600। 2600 ନାଇଁ? ସୋ, ଦେଖମା। ଏ ଦେଖୁନ୍, ମାନେ ଝୁଟି ସାଙ୍ଗେ ସପ୍ଟା କାମ ବି ରହୁଛେ। ତାର ବାଦେ ଦେଖୁନ୍, ପୁରାପୁରି ଖାସ୍ କଲେକ୍ସନଟେ ଦେଖେଇଛନ୍, ପୁରାପୁରି ନୂଆ ଡିଜାଇନ ହିସାବେ ଆସିଛେ। ଆର୍ ଦେଖୁନ୍, କଲା ବିଲକୁଲ ନାଇନ ନାଇଁ? ଆଚ୍ଛା, ମାନେ ଖାସ୍ ବିହା ଲଗନ ମାନକୁ ଧ୍ୟାନ ଦେଇକରି ଇ ସବୁ କଲେକ୍ସନ ଆନିଛନ୍। ଏଟା ମାତ୍ର 2600 ପଡ଼ବା। ମାତ୍ର 2600 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ଇଟା ବି ବହୁତ ସୁନ୍ଦର ହେଇଛେ, ସବକୁ ମାନବା। ଦେଖୁନ୍, ଇଥି ବି କଲା ସୂତା ଗୁଠେ ନାଇନ, ସବୁ ଜାଗାରେ ବ୍ୟବହାର ହେଇପାରବା। ମାତ୍ର 2700 ପଡ଼ବା। 2700 ଟଙ୍କା। ଦେଖୁନ୍, ପୁରା କମ୍ ଦାମରେ କଲେକ୍ସନ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ, ଆପଣମାନେ ଭଲସେ ଦେଖବେ, ଇଥି କେନ୍ତା କାମ ହେଇଛେ ଆପଣମାନେ ଜାନିପାରବେ। ଆର୍ ଦିହି ସାରା ଦେଖିଦଉନ୍, ପୁରା ଇ ହିସାବେ କାମ ରହେବା ନାଇଁ କେଁ? ଆର୍ ଆମର ଲାଗି ରହେବା ଇଟା 2700 ଟଙ୍କା। ତ ଆଜି କେତେ ଉଞ୍ଚା ତକ୍ ଯିମା ନାନୀ ଆଜି? ଆଜି 10,500। ବାପରେ, ତ ଆଜି ବହୁତ ହେଭି ହେଭି କଲେକ୍ସନ ଦେଖବାକେ ମିଲବା। ଦେଖୁନ୍, ଭିଡିଓକେ ଲାଷ୍ଟ ତକ୍ ଦେଖବେ, ଭିଡିଓକେ ଏନ୍ଜୟ କରବେ, ଫ୍ୟାମିଲି ମେମ୍ବର ଭିଡିଓକେ ସେୟାର କରବେ। ରାମା ଗ୍ରୀନ ଦେଖୁନ୍, ବାନ୍ଧ ଦେଖୁନ୍, ମିଲନ ସପ୍ଟାର ବାନ୍ଧ ପଡ଼ିଛେ। ମାତ୍ର 2700। 2700 ଟଙ୍କା। ଇ ଶାଢ଼ୀ ଦେଖୁନ୍। ବିହାଘର ଲାଗି ନାଇଁ କେଁ? ହଁ। ତ ନାନୀ, ଆମର ଭିଉଅର ସବୁ ଠିକ୍ ସେ ପହଞ୍ଚି ପାରୁଛନ୍ କି କିଛି ଅସୁବିଧା ହଉଛେ? ନାଇଁ, ନାଇଁ, ସମସ୍ତେ ବଢ଼ିଆ। ଠିକ୍ ବାଟେ ଠିକ୍ ହିସାବେ ପହଞ୍ଚି ପାରୁଛନ୍ ନାଇଁ? ଠିକ୍। ତ ଏବେ ମାତ୍ର 2700। 2700 ଟଙ୍କା। ତ ନାନୀଙ୍କ ସାଙ୍ଗେ ଯୋଗାଯୋଗ କରବା ଲାଗି ଆପଣଙ୍କୁ ଡିସପ୍ଲେ ଆଉ ଡିସ୍କ୍ରିପସନରେ ହ୍ୱାଟ୍ସଆପ୍ ନମ୍ବର, କଲିଂ ନମ୍ବର ଆଉ ଆଡ୍ରେସ୍ ମେନସନ୍ କରିଦେଇଛେଁ, ଆପଣମାନେ ଡାଇରେକ୍ଟ ଯୋଗାଯୋଗ କରୁନ୍। ହୋଲସେଲ୍ ଦାମରେ ସିଙ୍ଗଲ ହ୍ୟାଣ୍ଡରେ ଘିନି ପାରବେ। ଦେଖୁନ୍ କଲେକ୍ସନ୍ ପୁରା ଭଲ ଭାବେ ଦେଖୁନ୍, ସବୁ ଲମ୍ବା ଚଉଡ଼ା ରହେବା। 2700, 2700 ଟଙ୍କା। ଦେଖୁନ୍, କିଛି ନା ହେଲେ ବି ଆପଣଙ୍କୁ 400ରୁ 500 ଟଙ୍କା ଅଧିକା ପଡ଼ବା ଇ ଶାଢ଼ୀ ଯଦି ବାହାରୁ ଘିନବେ। ଆପଣମାନେ ସିଙ୍ଗଲ ପିସ୍ ନେଲେ ବି ହୋଲସେଲ୍ ଦାମରେ ନେଇ ପାରବେ ଇନୁ। ଆଉ ବଲ୍କରେ ନେବେ ତ ଆଉ ବଢ଼ିଆ ରେଟ୍ ଲାଗ୍ବା, ବେପାରୀ ହିସାବେ ନେବେ ତ ଆଉ ବଢ଼ିଆ ରେଟ୍ ଲାଗ୍ବା। ବଢ଼ିଆ ରେଟ୍ ଲାଗ୍ବା। ହଁ। ଘରକେ ଖାଲି ଭିଜିଟ୍ କରୁନ୍, ଆଉ ବିହାଘରିଆ ଲାଗି ନେବେ ବେଲେ ବଢ଼ିଆ ରେଟ୍। ବଢ଼ିଆ ରେଟ୍ ଲାଗ୍ବା। ଆଚ୍ଛା। ମାତ୍ର 2800। 2800 ଟଙ୍କା। ଦେଖୁନ୍ କଲେକ୍ସନ୍। ବାପରେ, ଇତାର ଧଡ଼ି କାମ ଦେଖୁନ୍, ଗୁଟେ ଅଲଗ ଷ୍ଟାଇଲରେ ହେଇଛେ। ବଢ଼ିଆ ଲାଗଲା, ଗୁଟେ ନୂଆ ହିସାବେ କାମ ଦେଖବାକେ ମିଲଲା। ଇଟା ସବୁ କୋଣାର୍କ ମନ୍ଦିରେ ନାଇଁ? ମନ୍ଦିରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ଦେଖମା ପୁରା ଆଞ୍ଚଲର କାମ। ଦେଖୁନ୍, ପୁରା ସମ୍ବଲପୁରୀ ବାନ୍ଧ ଏ। ପୁରା 3000 ପଡ଼ବା। 3000 ଟଙ୍କା। ତ ଏଥର ଆମେ ଟିକେ ଟିକେ କରି ଉଞ୍ଚା ଦାମକେ ଯିମା। ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍, ପେପର ଧଡ଼ି କଲେକ୍ସନ୍। ପେପର ଧଡ଼ି କଲେକ୍ସନ୍ ବହୁତ ଜୋରସୋର ଇତାର ମାଙ୍ଗ ରହୁଛେ, ଡିମାଣ୍ଡ ରହୁଛେ, ଚାହିଦା ରହୁଛେ। ଇଟା ଆମର ଲାଗି ରହେବା ମାତ୍ର 3000। 3000 ଟଙ୍କା। ଦେଖୁନ୍, ଆରାମସେ ସମସ୍ତେ ଘିନି ପାରବେ ଆଉ ବ୍ୟବହାର ବି କରି ପାରବେ। ଦେଖମା ଇ ଶାଢ଼ୀ କେନ୍ତା କାମ ହେଇଛେ। ଦେଖୁନ୍, ସୁମତି କଲରରେ କଲେକ୍ସନ୍ ଦେଖୁନ୍। ତ ଦେଖୁନ୍ ପୁରା ଭଲସେ ବଢ଼େ ବଢ଼େ ଆଞ୍ଚଲ ମାନେ ରହୁଛେ, ଛୋଟ ଛୋଟ ବିଲକୁଲ ବି ଆଞ୍ଚଲ ନାଇନ। ଏ ଦେଖୁନ୍, ଠିକ୍। ଆମକୁ କଲେକ୍ସନ୍ ଦେଖାବେ 3000। ଆଚ୍ଛା, ଇଟା 3000 ହେବା। ଇଥି ବ୍ଲାଉଜ ପିସ୍ ରହେବା ନା? ଠିକ୍। ଏ ଦେଖୁନ୍ କଲେକ୍ସନ୍। ତଲୁ ଉପର ତକ୍ ଦେଖୁନ୍, ଆପଣଙ୍କୁ ତଲ ଉପର ଝୁଟି କାମ ମିଲୁଛେ। ଆର୍ ଦେଖୁନ୍ ଇତାର ଆଞ୍ଚଲ ସାଇଡ୍ ବହୁତ ସୁନ୍ଦର ଭାବେ ପୁରା ଚମକଦାର ଆଞ୍ଚଲ ରହୁଛେ, ବ୍ଲାଉଜ ପିସ୍ ରହୁଛେ। ଆର୍ ଦିହି କାମ ଦେଖୁନ୍, ବହୁତ ସୁନ୍ଦର ଭାବେ ମ୍ୟାଚିଂ କରାହେଇଛେ। ଟିକେ କଷ୍ଟ ପଡ଼ବା ବୋଧେ? ମାତ୍ର 3000 ପଡ଼ବା। 3000 ଟଙ୍କା। ହଁ। ଠିକ୍। ଏ ଦେଖୁନ୍, କ୍ୱାଲିଟି ବାଲା କଲେକ୍ସନ। ଇଟା ଟେରାକୋଟା ପଡ଼ିଛେ ନାଇଁ? ଟେରାକୋଟା। ଟେରାକୋଟା ପଡ଼ିଛେ। ଆର୍ ଦେଖୁନ୍ ପୁରା ଶାଢ଼ୀର ଲୁକ୍। ଆଜି ଇ ଯାହା ଦେଖୁଛନ୍, ସବୁ ଇ ଭିତରୁ ଗୁଟେ ଗୁଟେ କରି କଲେକ୍ସନ ଦେଖମା। ନୂଆ ନୂଆଟା, କାଣା ନୂଆ ଆସିଛେ। ଆରେ ବାହ, କୁଠି ଭିତରେ ସପ୍ଟା କାମ ହେଇଛେ। ଦେଖୁନ୍, କୁଠି ଭିତରେ ଏ ସପ୍ଟା କାମ ଅଛି ଦେଖି? ସ୍ୱସ୍ତିକ, ସ୍ୱସ୍ତିକ। କୁଠି ଭିତରେ ସ୍ୱସ୍ତିକ ଡିଜାଇନ। ଆର୍ ପୁରା ଆଞ୍ଚଲର ବାନ୍ଧ ଦେଖୁନ୍, ପୁରା ମସ୍ତ ମସ୍ତ ଝୁଟି ମାନେ ପଡ଼ିଛେ। ବ୍ଲାଉଜ ପିସ୍ ସହିତ ରହେବା ନାଇଁ କେଁ? ଏଟା 3700 ପଡ଼ବା। 3700 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ଟିକେ ଡିପ୍ ରାମା ଗ୍ରୀନ ରହୁଛେ। ରାମା ଗ୍ରୀନରେ ବ୍ଲୁ ଧଡ଼ି। ବାକି ଇଟା ଧଡ଼ି ବାଲା ହେ ନାଇଁ କେଁ? ଦେଖୁନ୍, ଇଟା ଧଡ଼ି ବାଲା କଲେକ୍ସନ ହେ। ତ ଇତାର ବି ପୁରା କାମ ଦେଖିଦେମା ଫୁଲ୍ ସ୍କ୍ରିନରେ। ଦେଖୁନ୍, ଆପଣମାନଙ୍କୁ ଭଲ୍ ଲାଗୁଛେ ତ ଫଟୋ ରଖବେ। ଦେଖମା ପୁରା ଆଞ୍ଚଲ ସାଇଡ୍। ବାପରେ, ବହୁତ ଚଉଡ଼ା ରହୁଛେ ଆଞ୍ଚଲର ବାନ୍ଧ। ଏ ଦେଖୁନ୍, ବ୍ଲାଉଜ ପିସ୍ ସହିତ ରହୁଛେ। 3600 ଟଙ୍କା। ଦେଖମା ଆଉ କେନ୍ତା କେନ୍ତା କଲେକ୍ସନ ମାନେ ବାହାରିବା। ତ ନାନୀ, ପୁରା ହପ୍ତା ସାରା ଖୁଲା ରହୁଛେ କି କେଭେ ଦିନେ ଅଧେ ଫେର୍ ବନ୍ଦ ରହୁଛେ ମଝିରେ? ହପ୍ତା ସାରା ଖୁଲା ରହୁଛେ। ହଁ। ଯିଏ ବି ଆସୁଛନ୍, କଲ୍ କରିକିନା ଆସବେ ବେଲେ, ହଁ। ସମଲେଇ ମନ୍ଦିରକେ ଆସବେ ଆଉ ଆମକୁ କଲ୍ କରବେ ବେଲେ ଆମେ ନିଜେ ରିସିଭ କରି। ଆଚ୍ଛା, ଆଚ୍ଛା, ଆଚ୍ଛା। ତ ତାଙ୍କୁ ହଇରାଣ ହେବାକେ ବି ନାଇଁ ପଡ଼େ, ନାଇଁ କି? ଆଚ୍ଛା, ଠିକ୍। ନମ୍ବରଟା ଦିଆ ହେଇଛେ, ସେ ନମ୍ବରରେ କଲ୍ କରିକିନା ଆସବେ। ଚଲୋ, ଠିକ୍। ଆ ଦେଖୁନ୍, ବ୍ଲାଉଜ ପିସ୍ ସହିତ ରହୁଛି ଶାଢ଼ୀ। 3700। 3700 ଟଙ୍କା। ଦେଖୁନ୍, ଆପଣଙ୍କୁ ଧୀରେ ଧୀରେ କରି ବହୁତ ଡିମାଣ୍ଡିଂ ଶାଢ଼ୀ। ଏ ଦେଖୁନ୍, ଇଟା ତ? ହଁ, ବହୁତ ଡିମାଣ୍ଡିଂ କଲେକ୍ସନ। ଦେଖୁନ୍, ପୁରା ପାଟ ଶାଢ଼ୀ ଲେଖେ ଇ ଶାଢ଼ୀ ଚମକିସି, ସାଇନିଂ ହେସି ପୁରା। ଶାଢ଼ୀ ଯିଏ ବି ନେସି, ହଁ। ସେ ପୁରା ରେଗୁଲାର କଷ୍ଟମର ହେଇଯାଉଛି। ଓହୋ। ସେ ଶାଢ଼ୀର ବହୁତ ପସନ୍ଦ। ପସନ୍ଦ ହେଇଯାଉଛେ ନାଇଁ କେଁ? ଦେଖୁନ୍, ବ୍ଲାଉଜ ପିସ୍ ସହିତ ରହୁଛେ। ଏଟା ମାତ୍ର 3600। 3600। ଦେଖୁନ୍, ଆଉ ଗୁଟେ ହେଇ କନସେପ୍ଟରେ। Colour option. ଦେଖୁନ୍, କଲର ଅପସନ୍ସ। ହେଇ ସମାନ ଦାମ ରହେବା? ହଁ, 3600। 3600। ଦେଖୁନ୍, ଇଟା ଟିକେ ନୂଆ ଡିଜାଇନ ହେଇଛେ, ଲାଇଟ୍ କଲର କଲେକ୍ସନ ହେ। ଆଉ ଲାଇଟ୍ କଲର ଏଥର ବହୁତ ପସନ୍ଦ କରୁଛନ୍, ବହୁତ ବେଶୀ ଡିମାଣ୍ଡ ବି ହଉଛେ। ଦେଖୁନ୍ ଶାଢ଼ୀର କାମ, ବ୍ଲାଉଜ ପିସ୍ ସହିତ ଆପଣଙ୍କୁ ଇ ଶାଢ଼ୀଟା ମିଲବା। 3600। 3600 ଟଙ୍କା। ଦେଖୁନ୍ କଲେକ୍ସନ, ସୁମତିରେ ଲାଲ, ଆଉ ଇତାର ଧଡ଼ି କାମ ଦେଖୁନ୍, ଆଉ ବଡିର ବାନ୍ଧ ଦେଖୁନ୍ କେନ୍ତା ପଡ଼ିଛେ, ଶଙ୍ଖ ଡିଜାଇନ, ମୟୂରୀ ଡିଜାଇନ ହେଇଛେ। ତ ପୁରା ଶାଢ଼ୀର କାମ ଆପଣମାନେ ଦେଖିପାରଲେ। ଏଟା 3600 ପଡ଼ବା। 3600 ଟଙ୍କା। ତାର କଲର ଅଛି। ଏ ଦେଖୁନ୍ କଲର ଭେରାଇଟି ମାନେ, ଇ ସବୁ ଆପଣମାନେ ପାଇପାରବେ ଅଲଗ ଅଲଗ କଲରରେ। ଦେଖୁନ୍, ଇଟା ଟିକେ ଅଲଗ ଡିଜାଇନରେ ହେଇଛେ। ଇଟା ବ୍ଲାଉଜ ପିସ୍ ବାଲା କି ବିନା ବ୍ଲାଉଜ ପିସ୍ ବାଲା? ବ୍ଲାଉଜ ପିସ୍ ବାଲା, ନାଇଁ କେଁ? ତ ଜାନମା, ଇ ଶାଢ଼ୀ ଆମକୁ କେତେ ଟଙ୍କା ପଡ଼ବା ଇନୁ? ଏଟା ମାତ୍ର 3300 ପଡ଼ବା। ନାନୀ, 3300। ମୋର୍ ହିସାବେ ନାନୀ, ଇ ଶାଢ଼ୀ 500 ଟଙ୍କା କମ୍ ହିସାବେ ଆପଣ ବତଉଛନ୍। ଠିକ୍, ଦେଖୁନ୍, 3300 ଟଙ୍କା ରହୁଛେ। ନେକ୍ସଟ ଦେଖୁନ୍ ଇ କଲେକ୍ସନ। ୱାଓ, ବଡି କଲରଟା ବଢ଼ିଆ ଲାଗଲା, ସେ ଚକୋଲେଟ୍ କଲର ଲେଖେ ହେଇଛେ, ଆଉ ମେହେନ୍ଦି ଆଞ୍ଚଲ ରହୁଛେ। ଦେଖୁନ୍, ପୁରା ଧଡ଼ିର କାମ ଦେଖୁନ୍, ଆଉ ଇଟା ବି ବ୍ଲାଉଜ ପିସ୍ ସହିତ ଆସବା। ଏଟା 3700। 3700। ଦେଖମା, ଇଟା ଦେଖୁନ୍, ଛକି ଛକି ହିସାବେ କୁଠି କାମ ହେଇଛେ, ସେତାର ଭିତରେ ବି ଆପଣମାନଙ୍କୁ ୱାର୍କ ମିଲବା 3D ହିସାବେ। ଆଉ ଗୁଟେ ଗୁଟେ ଡିଜାଇନ ଦେଖୁନ୍, ପୁରା ଉପକିକରି ବାହାରୁଛେ, ପୁରା ଡିଜାଇନ ମାନେ ଗ୍ଲୋ ହଉଛେ, ମାନେ ହାଇଲାଇଟ୍ ହଉଛେ। ଆଚ୍ଛା, ବଢ଼ିଆ ଲାଗଲା ଇ କଲେକ୍ସନ। ଏଟା ବି 3700। 3700 ଟଙ୍କା। ଦେଖୁନ୍, ପୁରା କମ୍ ରେଞ୍ଜରେ କଲେକ୍ସନ ଆସିଗଲା ହରିଣ ଶାଢ଼ୀ। ମାନେ ଇଟା ବ୍ଲୁ ଆଏ କି ପର୍ପଲ ଆଏ, କାଣା ଇଟା? ବ୍ଲୁ ଆଏ। ବ୍ଲୁ ଆଏ, ନାଇଁ କେଁ? ଦେଖୁନ୍, ପରଭା ଶାଢ଼ୀ ଆର୍ ଗୁଟେ ଗୁଟେ ଡିଜାଇନ ଦେଖୁନ୍, ସୁନା କଲର ଥି ହେଇଛେ, ମାନେ ସାଇନିଂ ଆସୁଛେ। ସାଇନିଂ ଆସୁଛେ। ଏଟା ବ୍ଲାକ୍ ବଡି କି ଡାର୍କ କଫି ଆଏ? Dark coffee. Dark coffee ଆଏ, ନାଇଁ କେଁ? ଆଚ୍ଛା, ଡାର୍କ କଫି କଲରରେ ବଡି ୱାର୍କ ରହୁଛେ, ଆଁଚଲ ଦେଖୁନ୍ ମେହେନ୍ଦି କଲରରେ ଆସୁଛେ। ଦେଖୁନ୍ ବ୍ଲାଉଜ ପିସ୍ ସହିତ। 4200। 4200 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ନେକ୍ସଟ କଲେକ୍ସନ। ତ ଆପଣମାନେ ନାନୀଙ୍କର କଲେକ୍ସନ ସବୁଠାନୁ ପହେଲା ଦେଖବାକେ ଚାହୁଁଛନ୍, ତ ଜଲଦି ଜଲଦି ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ୍ କରୁନ୍। ନାନୀଙ୍କର ଯାହା ନୂଆ କଲେକ୍ସନ ଆଏବା, ଆପଣମାନେ ପହେଲା ଦେଖିପାରବେ, ଘିନି ପାରବେ ଆଉ ବ୍ୟବହାର ବି କରିପାରବେ। ଦେଖୁନ୍ ଭେରାଇଟି ଆଉ କଲେକ୍ସନ। ମାତ୍ର 4500। 4500 ଟଙ୍କା। ଦେଖୁନ୍ ଭେରାଇଟି ମାନେ ସବୁ କିଛି ଆପଣମାନଙ୍କୁ ପାଖୁ ପାଖୁ ଦେଖଉଛେଁ, ସ୍ଲୋ ମୋସନରେ ଦେଖଉଛେଁ, ଆପଣମାନେ ଭଲସେ ଦେଖୁନ୍ କଲେକ୍ସନ। ପୁରା ଦିହି ସାରା ଛାଇ ହେଇଛେ ନି? ହଁ। ସପ୍ଟା। ଇଟା ଟିକେ ଅଧିକା ଦାମ ପଡ଼ବା ବୋଧେ। ବାପରେ, ଆଁଚଲ ଥି ବି ସପ୍ଟା ମାନେ ପଡ଼ିଛେ। ଏଟା ମାତ୍ର 4500। 4500 ଟଙ୍କା। ଠିକ୍। ଦେଖମା, ଆର୍ ଗୁଟେ ଦେଖୁନ୍, ଇଟା ବଡି ବାନ୍ଧ ପଡ଼ିଛେ, ଆର୍ ଡିଜାଇନ ଦେଖୁନ୍। ମୁଇଁ ଆଉ କାଣା କହେମି, ଆପଣମାନେ ତ ଦେଖଲେ ଜାନୁଥିବେ, ଡବଲ ଡବଲ ମଜୁର ରହୁଛେ। ଦେଖୁନ୍, କେନ୍ତା ହିସାବେ ସେ ଗୋଲ ବାଗି ଡିଜାଇନ ହେଇଛେ। ବହୁତ ଖାସ୍ କଲେକ୍ସନଟେ ଦେଖେଇଛନ୍। ଇଟା ବି ବ୍ଲାଉଜ ପିସ୍ ସହିତ ଆସବା। ଆଚ୍ଛା, ଆମର୍ ଲାଗି ଇଟା ରହେବା 4800। 4800 ଟଙ୍କା। ତାର୍ ବାଦେ ଦେଖୁନ୍, ଆର୍ ଗୁଟେ ଡିଜାଇନ, ଇ ଡିଜାଇନ ତ ମହା ଜୋରସୋର ଚଲୁଛେ, ଯେତେ ଆନଲେ ବି ପୁରବାର ନେଇ। ଦେଖୁନ୍, ଇତାର ଆମେ ଆଞ୍ଚଲଟା ଦେଖିଦେମା। ତ ଇତାର ଦାମ ଆଉ କାଣା ବତାମୁ, ବଡ଼ଭାଗି ସମସ୍ତେ ଜାନିଛନ୍। ଦେଖମା ଆର୍ ଗୁଟେ କଲେକ୍ସନ। ଦେଖୁନ୍ ଭେରାଇଟି, ଦେଖୁନ୍ ପାଟ ଧଡ଼ି ଆଉ ରୁଦ୍ରାକ୍ଷ ଧଡ଼ି, ଆର୍ ଶାଢ଼ୀର ପୁରା ଲୁକ୍ ଦେଖୁନ୍, ପୁରା ମହଙ୍ଗା ଶାଢ଼ୀ ଫେଲ୍ ହେ ଇ ଶାଢ଼ୀ ସାମନାରେ। ଦେଖୁନ୍, ପୁରା ମହଙ୍ଗା ଶାଢ଼ୀ ଲେଖେ କାମ ହେଇଛେ, ପୁରା ଭଲସେ ଦେଖୁନ୍, ବଢ଼ିଆ। ଦେଖୁନ୍ କେତେ ବଢ଼ିଆ ଦେଇଛେ। ମସ୍ତ ବାନ୍ଧ ପଡ଼ିଛେ। ଆରେ ୱାହ! ନାନୀ, ମୁଇଁ ତ ଭାବୁଛେ ଇ ଶାଢ଼ୀ ବେଶୀ ଦାମ ନାଇଁ ପଡ଼େ। ଏଟା ମାତ୍ର 5700 ପଡ଼ବା। ନାନୀ, 5700ରେ ବ୍ଲାଉଜ ପିସ୍ ୱାର୍କ ଆସୁଛେ? ହଁ, ହଁ। क्या बात है! ଦେଖୁନ୍, चमत्कार है, ମିରାକଲ है। 5700ରେ ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ଆସୁଛେ। ଦେଖୁନ୍ ଇ ଶାଢ଼ୀ, ଛଅଟା ଧଡ଼ି ପଡ଼ିଛେ। ଆର୍ ଦିହି ସାରା ଦେଖୁନ୍ ପରୱା ଡିଜାଇନ ସାଙ୍ଗେ ରହୁଛେ କାଣା ଇଟା? ବୈତ ଡିଜାଇନ। ବୈତ ଡିଜାଇନ। ବଢ଼ିଆ, ବଢ଼ିଆ। ପୁରା ଶାଢ଼ୀର ଲୁକ୍ ଦେଖୁନ୍, ପୁରା ପ୍ରିମିୟମ ଶାଢ଼ୀର ଲୁକ୍ ଦଉଛେ। ଏଟା ମାତ୍ର 5500। 5500 ଟଙ୍କା, ନାଇଁ କେଁ? ପ୍ରିମିୟମ ଶାଢ଼ୀର ଲୁକ୍ ଦଉଛେ, ଆଉ ପ୍ରାଇସ୍ ପୁରା ଲୋଏଷ୍ଟ ନୁ ବି ଲୋଏଷ୍ଟ ରହୁଛେ। ଆପଣମାନେ ଆରାମସେ ନିଜର ଇଚ୍ଛାକେ ପୁରା କରି ପାରବେ, ଘିନି ପାରବେ। ଦେଖୁନ୍, ବଡ଼ଭାଗି ଲୋକ୍ ତ ସମ୍ବଲପୁରୀ ଶାଢ଼ୀ ମହଙ୍ଗା ଏ ବୋଲି ଘିନି ନାଇଁ ପାରବାର, ବ୍ୟବହାର କରି ନାଇଁ ପାରବାର। ଦେଖୁନ୍ କଲେକ୍ସନ। ମାତ୍ର 4500। 4500। ଆରାମସେ ଆପଣମାନଙ୍କର ଇଚ୍ଛାକେ ପୁରା କରି ପାରବେ। ଦାମ ଯେନ୍ତା ରହୁଛେ, ସମସ୍ତେ ଘିନି ପାରବେ। ଦେଖୁନ୍, ସମସ୍ତେ ଘିନି ପାରବେ। ଏଥର ସମ୍ବଲପୁରୀ ଶାଢ଼ୀ ସମସ୍ତେ ଘିନି ପାରବେ, ସମସ୍ତେ ବ୍ୟବହାର କରି ପାରବେ। ଦେଖୁନ୍ କଲେକ୍ସନ, ଅରିଜିନାଲ ହାତ ବୁନା ସମ୍ବଲପୁରୀ ଶାଢ଼ୀ ସମସ୍ତେ ଘିନବେ, ସମସ୍ତେ ବ୍ୟବହାର କରବେ। ଏଟା ମାତ୍ର 5000। 5000 ଟଙ୍କା। ଦେଖମା ଆଉ ଟିକେ ଅପର ପ୍ରାଇସରେ କଲେକ୍ସନ। ଆରେ ୱାହ, ଆମ୍ କଲସି ଭିତରେ କଲସି ଡିଜାଇନ। ଆଉ ବାନ୍ଧ ଦେଖୁନ୍ କେନ୍ ହିସାବେ ପଡ଼ିଛେ। ସପ୍ଟା ବି ଅଛି। ସପ୍ଟା ବି ରହୁଛେ, ନାଇଁ କେଁ? ପୁରା ସମ୍ବଲପୁରୀର ଲୁକ୍ ଦେବା ଇ ଶାଢ଼ୀ। ଦେଖୁନ୍, ପୁରା ମାତ୍ର 5200। 5200, ପୁରା ସମ୍ବଲପୁରୀର ଲୁକ୍ ଦଉଛେ। ଆଉ ଇଟା ତ ସମ୍ବଲପୁରୀର ଜାନ୍ ଆଏ, ପହଚାନ ଆଏ। ଆପଣମାନେ ସମସ୍ତେ ଜାନିଛନ୍ ବିଚିତ୍ରାପୁରୀ ୱେଷ୍ଟର୍ଣ୍ଣ ଓଡ଼ିଶାର ଟ୍ରେଡିସନାଲ କଲେକ୍ସନ ଆଏ। ଆଏଜ୍ କେ ବହୁତ ବରଷ ହେଲାନ ଇ ଶାଢ଼ୀକେ, ଆଏଜ୍ ବି ଚଲୁଛେ, ଲୋକର ଡିମାଣ୍ଡ ରହୁଛେ। ଆର୍ ଇତାର ଦାମ ତ ସମସ୍ତେ ଜାନିଛନ୍, ଆଉ କାଣା କହେମୁ। ଦେଖମା ଆର୍ କେନ୍ କିସମର ଶାଢ଼ୀ ଆସବା। ୱାଓ, ଫାଇନାଲି ଆସିଗଲା ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଦେଖୁନ୍, କୁଠି କୁଠି ଡିଜାଇନ ରହୁଛେ। ବେବି ପିଙ୍କରେ ଅଛି। ଇଟା ବେବି ପିଙ୍କ ହେ? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ପୁରା ପାଟ ଶାଢ଼ୀର ଲୁକ୍ ଦେଇଛେ। ଆଉ ଗୋଲ ଗୋଲ ଫୁଲରେ ଥିଲା, ଇହାଦେ ଟିକେ ଚେଞ୍ଜ ଅଛି। ଏ ଦେଖୁନ୍, ପୁରା ନୂଆ ଡିଜାଇନରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। ଡବଲ ଧଡ଼ିର ଆଉ କିଛି ଭେରାଇଟି ଆସବା? ଆସବା। ଏ ଦେଖୁନ୍, ପୁରା ନୂଆ କଲରରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ, ଡିଜାଇନ ବି ପୁରାପୁରି ନୂଆ ଅଛେ। ତ ଇ ସବୁ କଲେକ୍ସନ ଭିତରୁ ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗୁଛେ, ଜଲଦି ଜଲଦି ନାନୀ ଘରକୁ ହ୍ୱାଟ୍ସଆପ୍ ପଠଉନ୍। ଆଉ ଫଟୋ ମାଗବେ ବେଲେ ଆମେ ଫଟୋ ଦେଇପାରିବୁ। ଦେଇଦେବେ, ନାଇଁ କେଁ? ହଁ। ଦେଖୁନ୍, ଡବଲ ଧଡ଼ିର କଲେକ୍ସନ ମାନେ, ଭେରାଇଟି ମାନେ, ଇ ସବୁ ଆପଣମାନେ ପାଇଯିବେ। ବର୍ତ୍ତମାନ ଷ୍ଟକ୍ ଅଛେ, ଦେଖଲେ। ଆରେ ୱାହ, ପୁରା କଡ଼ା କଲେକ୍ସନଟେ ହେଇଛେ। ଦେଖୁନ୍, କଲର ମ୍ୟାଚିଂ ଖାସ୍ କରି ମତେ ବହୁତ ବଢ଼ିଆ ଲାଗଲା। ଦେଖମା ଆର୍ ଗୁଟେ ଭେରାଇଟି, ଦେଖୁନ୍ ଭଲସେ। ଓ ଭାଇ, ଇଟା ଟିକେ ପୁରା ଅଲଗା ଅଛି। ଟିକେ ନାଇଁ, ବହୁତ ଅଲଗା ଅଛି। ବହୁତ ଅଲଗା ଅଛି। ବହୁତ ଅଲଗା ଅଛେ, ଦେଖୁନ୍। ନୂଆ ଆସିଛି। ନାନୀ, ବହେନ, ମା, ମଉସୀ, ଭାଇ ସମସ୍ତେ ବ୍ୟବହାର କରିପାରବେ, ସମସ୍ତଙ୍କୁ ମାନବା। ଇ ଶାଢ଼ୀ ତ ଥର ଥର ଆସୁଛେ, ଫେର୍ ବି ପୁରବାର ନାଇଁ। ଡିଜାଇନ ଦେଖୁନ୍, ବାକି ଧଡ଼ିଟା ଚେଞ୍ଜ ହେଇଛେ। ଡିଜାଇନ ଚେଞ୍ଜ ହେଇଛେ। ଡିଜାଇନ ପୁରାପୁରି ଚେଞ୍ଜ ହେଇଯାଇଛେ। ବାକି ଶାଢ଼ୀକେ ଆପଣମାନେ ଭଲସେ ଦେଖବେ ତ ଜାନିପାରବେ। ହେଇ ଛଅ ଧଡ଼ି ହେ। ଦେଖୁନ୍, ଟିକେ ଟିକେ ଚେଞ୍ଜ ହେଇଛେ, ଆପଣମାନେ ଭଲସେ ଦେଖିଲେ ଜାନିପାରବେ। ଆଚ୍ଛା। ଏଇଟା ମାତ୍ର 7000 ପଡ଼ବା। 7000 ଟଙ୍କା ନାଇଁ? ଠିକ୍, ଦେଖୁନ୍, ଆରାମସେ ସମସ୍ତେ ଘିନି ପାରବେ। ତ ଆଉ ବେଶୀ କଲେକ୍ସନ ନାଇନ, ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍, ବହୁତ ଖାସ୍ ଖାସ୍ କଲେକ୍ସନ ଆପଣମାନେ ପାଇପାରବେ। ଭିଡ଼ିଓ ମିସ୍ କରଲେ ଗଲା, ଆପଣମାନେ କଲେକ୍ସନ ମିସ୍ କରିନେବେ। ବଢ଼ିଆ ଆଞ୍ଚଲଟା ଦେଖି ଦଉନ୍, ପୁରା ପାଟ ଶାଢ଼ୀ ପିନ୍ଧଲା ଲେଖେ ଆପଣଙ୍କୁ ଲାଗବା। ଦେଖୁନ୍। 7000 ପଡ଼ବା। ଏଟା ବି ରହେବା 7000 ଟଙ୍କା। ନେକ୍ସଟ ଦେଖୁନ୍, ଆରେ ୱାହ, ଇତାର କଲର ଗୁଟେ ଅନୋଖା ଷ୍ଟାଇଲରେ ଅଛେ। ବଢ଼ିଆ ଲାଗଲା ଇ ଶାଢ଼ୀର କଲର ଆଉ ଡିଜାଇନ। ଦେଖୁନ୍, ଧଡ଼ି ସପ୍ଟା ସାଙ୍ଗେ ଆସୁଛେ। ଆଞ୍ଚଲର ବାନ୍ଧ ବି ଦେଖିଦେମା। ଦେଖୁନ୍, ତ 7500। 7500 ଆମର ଲାଗି ରହେବା। ନେକ୍ସଟ ଦେଖୁନ୍, ରଷ୍ଟେଡ୍ କଲର। ବାପରେ, ଏତ୍କି ଉଷାରରେ ସପ୍ଟା। ସପ୍ଟା ଅଛି। ବାପରେ ବାପ, ତ ଇଟା ଟିକେ କଷ୍ଟଲି ରହେବା। ବର୍ଡର ବି ପସନ୍ଦ ନାଇଁ କରନ୍ ବେଲେ ସିଙ୍ଗଲରେ ମାଛ ଧଡ଼ି ଅଛି। ମାଛ ଧଡ଼ି ହେ ନି କେଁ? ଏ ଦେଖୁନ୍, ସପ୍ଟା ଅଛି। ସପ୍ଟା ବି ଗୁଟେ ନୂଆ ଷ୍ଟାଇଲରେ ହେଇଛେ। ଦେଖୁନ୍, ପୁରା ଭଲ ଭାବେ ଶାଢ଼ୀର କାମ। ଆଚ୍ଛା, କେତେ କହୁଛନ୍ ଇଟା? 7800। 7800 ଟଙ୍କା। ଆମର ସାଙ୍ଗେ ଯୁଡ଼ି ହେଇଥନ୍ ପୁରା ଲାଷ୍ଟ ପଟିଆ ତକ୍। ଦେଖୁନ୍, ଇ ଶାଢ଼ୀକେ ତ ମୁଇଁ ପୁରା ଭଲସେ ଫୋକସ୍ କରମି, ଇ ଶାଢ଼ୀରେ କେନ୍ତା କାମ ହେଇଛେ। ଡିଜାଇନ ଟିକେ ଟିକେ ଚେଞ୍ଜ ହଉଥିସି। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ସବୁବେଲେ ଆପଣମାନେ ନୂଆ ନୂଆ ଡିଜାଇନରେ ଶାଢ଼ୀ ମାନେ ପାଇବେ। ଦେଖୁନ୍, ମାଛର କାମ ଦେଖୁନ୍ କେତେ ସଫା ଭାବେ ହେଇଛେ, ଆର୍ ଧଡ଼ିର ବାନ୍ଧ ଦେଖୁନ୍ କେତେ କ୍ଲିୟର ୱାର୍କ ହେଇଛେ। ତାର ବାଦେ ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ବି ରହୁଛେ। ଇଟା କାଣା କଲସି ଏ କି ଇ ଶଙ୍ଖ ଏ? କଲସି ବୋଲଛେ, ଶଙ୍ଖ ଏ। ଆମକସି ଲେଖେ କାମ ହେଇଛେ ନାଇଁ କେଁ? ଆଚ୍ଛା, ଆଚ୍ଛା, ବଡ଼ା କନଫ୍ୟୁଜନ ଥି ରହିଗଲି ମୁଇଁ। ହଁ, ନେକ୍ସଟ କଲେକ୍ସନ ଦେଖୁନ୍। ଆରେ ବାହ, ଇ କଲର ସବୁବେଲେ ହାଇ ଡିମାଣ୍ଡେଡ ରହୁଛେ ଦେଖୁନ୍। ଆଉ ଶାଢ଼ୀ ମୋର ଗ୍ୟାରେଣ୍ଟି ଏ, ଯେ ବି ପିନ୍ଧବେ, ପାଟ ଶାଢ଼ୀ ଘିନବାଟା ପିନ୍ଧବାଟା ଭୁଲି ଯିବେ। ଶାଢ଼ୀର କାମ ସେ କିସମେ ହେଇଛେ, କଲର ଯେନ୍ତା, ଶାଢ଼ୀର ଡିଜାଇନ ହେନ୍ତା। ଦେଖୁନ୍, ପୁରା ଠେସି ଠେସି ବୁନା ହେଇଛେ। ଆର୍ ଇତାର ବୁନେଇ ଦେଖୁନ୍ କେତେ ଫାଇନ୍ ସୂତାରେ ହେଇଛେ, ପାଖୁ ଦେଖିଲେ ଜାନବେ। 7800 ଟଙ୍କା ନାଇଁ? 7800 ଟଙ୍କା ଇ ଶାଢ଼ୀ ଦାମ ରହେବା। ନେକ୍ସଟ କଲେକ୍ସନ ଦେଖୁନ୍, ବାପରେ, ତଲ ଉପର ଧଡ଼ି ସବଟା। ୱାଓ! ତ ଜାନମା ଇତାର ଦାମ ଆମର ଲାଗି କେତେ ରହେବା। ଶାଢ଼ୀ ତ ଦେଖବାକେ ବହୁତ ହେଭି ହେଇଛେ, ଘିନି ଗୁନା ହେବା କି ନାଇଁ ଯେ କିଏ ଜାନେ। ମାତ୍ର 8000 ପଡ଼ବା। 8000 ଟଙ୍କା। ଦେଖୁନ୍ ଭେରାଇଟି, ଇଥି ତ ଡବଲ ଡବଲ ଲହରୀ ସବଟା ରହୁଛେ, ଅରଣ୍ୟ ବନ୍ୟ ଜୀବଜନ୍ତୁ ସବୁ ରହୁଛେ ବଡିର ବାନ୍ଧରେ। ପୁରା ଶାଢ଼ୀର ବାନ୍ଧ ଦେଖୁନ୍, ଲୁକ୍ ଇ କିସମେ ଆପଣମାନଙ୍କୁ ମିଲବା। ଆର୍ ଆଞ୍ଚଲ ସାଇଡ୍ ଏ ଦେଖୁନ୍, ବାପ ରେ ବାପ, ଡବଲ ଡବଲ ସିଂହ ଦେଖୁନ୍, ଆମନା ସାମନା। ମାତ୍ର 9000 ପଡ଼ବା। 9000 ଟଙ୍କା। ତ ଇ କଲେକ୍ସନ ଦେଖଲା ପରେ ଆମେ ଲାଷ୍ଟ ଦେଖମା ନାନୀ? ନାଇଁ, ଆଉ ଗୁଟେ ଅଛି। ଅଛେ ନାଇଁ କି? ଇତାର ପରେ? ହଁ। ଆଚ୍ଛା, ଦେଖୁନ୍, ଇତାର ପରେ ଆମେ ଲାଷ୍ଟ କଲେକ୍ସନ ଦେଖମା, ନାନୀକନୁ ବିଦା ନେମା। ବହୁତ ଜଲଦି ଆପଣଙ୍କ ସହିତ, ନାନୀଙ୍କ ସହିତ ଗୁଟେ ନୂଆ ଭିଡିଓ, ନୂଆ କଲେକ୍ସନରେ ଭେଟଘାଟ ହେବା। ଇଟା ବି 9000 ପଡ଼ବା। ତ ଇଟା ଆମର ଲାଗି ରହେବା 9000 ଟଙ୍କା। ଦେଖୁନ୍ ପୁରା ଭଲ ଭାବେ, ପୁରା ଜିଲା ମଜୁର, ବଢ଼ିଆ। ଇଟା ଦେଖୁନ୍, 9000। ହଁ। କିଛି ତ ଇନୁ ଡିଫରେନ୍ସ ଥିସି। କପଡ଼ା କ୍ୱାଲିଟି ଦାମ ହେ। ହେଥିର୍ ଲାଗି ରେଟ୍ ଟିକେ ଦେଖୁନ୍, ଡିଜାଇନ ଦେଖୁନ୍, କେନ୍ସି ଜାଗାରେ ଫାଙ୍କା ନାଇଁ ନ। ଅଛି ଯୁଡ଼େ, ଆଉ ଇଟା ବି ଲହରୀ ସପ୍ଟାରେ ଅଛି। ବାକି ଇତାର ରେଟଟା କମ୍ ଅଛି। କମ୍ ଅଛେ। ତାପରେ କାମ ତ ଏଥି ଜହ ଅଛେ ଲେକିନ୍। କାମ ଜହ ନାଇଁ ନ। ତାର ମାନେ ବାନ୍ଧରେ ସେଟା ବେଶୀ ଥିସି। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ତା ବାନ୍ଧରେ, ଆଉ ଇତାର ବି ସପ୍ଟା ଦେଖୁନ୍, ସେଟାର କପଡ଼ା ଛି ଦେଖୁନ୍, ଇତାର କପଡ଼ା ଛି ଦେଖୁନ୍। ଆଚ୍ଛା, ମାନେ ଡିସପ୍ଲେ ଦେଖିଲେ ତ ଖାସ୍ ଜଣା ନାଇଁ ପଡ଼ବାର୍। ନା, ନା, ପଡ଼େ। ଇନକେ ଘରକେ ଆଇଲେ ହିଁ ଜଣା ପଡ଼ବା, ନାଇଁ କେଁ? ଇଟା ମାତ୍ର 8200। 8200 ଟଙ୍କା। ତ ଦେଖୁନ୍, ଏଟା ଲାଷ୍ଟ କଲେକ୍ସନ। ଆଜିର ଭିଡିଓର ଲାଷ୍ଟ କଲେକ୍ସନ। ୱାଓ, ଫୁଲ୍ ହେଭି ପ୍ରିମିୟମ କଲେକ୍ସନ ହେ। ଦେଖୁନ୍, ଯିଏ ଦେଖବେ ସାଙ୍ଗେ ସାଙ୍ଗେ ମନମୋହିତ ହେଇଯିବେ, ସାଙ୍ଗେ ସାଙ୍ଗେ ଘିନି ନେବେ, ବୁକ୍ କରି ନେବେ। ସମସ୍ତଙ୍କୁ ଅନୁରୋଧ ହେ, ଯିଏ ପହେଲା କଲ୍ କରବେ, ମେସେଜ କରବେ, ସିଏ ହିଁ ପାଇପାରବେ। ଦେଖୁନ୍, ଆଞ୍ଚଲରେ ବି ସପ୍ଟା ରହୁଛେ, ୱିଥ୍ ବ୍ଲାଉଜ ପିସ୍‌ରେ ୱାର୍କ ବି ରହୁଛେ। ତ ନାନୀ, ଇତାର ଦାମ କ୍ଲିୟର ହେବା କି ଗୁପ୍ତ ରହେବା? ନାଇଁ, ନାଇଁ, ଏଟା 10,500 ପଡ଼ବା। ଫାଇନାଲ କି 500 କିଛି କମ୍ ହେବା? ନାଇଁ, ଏଟା ପୁରା ଫାଇନାଲ। ଫାଇନାଲ ନାଇଁ? 10,500 ଟଙ୍କା। ଦେଖୁନ୍ ଶାଢ଼ୀ। ଏଥର ମତେ ବିଦା ଦଉନ୍, ମୁଇଁ ବାହାରୁଛେ। ଆପଣମାନେ ଅଧିକା ଅପଡେଟ୍ ପାଇବାକେ ଚାହୁଁଛନ୍ ତ ଭୁଲବେ ନାଇଁ, ମୋର୍ ଇନଷ୍ଟା ଆଇଡି ଆଉ ଫେସବୁକ୍ ପେଜ୍ ଆକାଉଣ୍ଟକେ ଫଲୋ କରବାଟା ଭୁଲବେ ନାଇଁ। ମୁଇଁ ବାହାରୁଛେ, ଫେର୍ ଥରେ ଭେଟଘାଟ ହେବା ଆପଣଙ୍କ ସହିତ ଆଉ ନାନୀଙ୍କ ସହିତ ନୂଆ ଭିଡିଓରେ। ଜୁହାର, ନମସ୍କାର।